ସେ ତ ଯମୁନା କୂଲେ, ଯମୁନା କୂଲେ, ଯମୁନା କୂଲେ, ହାୟ। ହାୟ ମୋ କନିଆ କାହ୍ନୁ, ନମସ୍କାର, ଜୟ ମା ସମଲେଇ। ତ ଫ୍ରେଣ୍ଡସ୍ ମାନେ, ଆଜିର ନୂଆ ଭିଡିଓରେ ଆପଣମାନଙ୍କୁ ସ୍ୱାଗତ। ତ ଆଜିର ଭିଡିଓ ବହୁତ ଖାସ୍ ହେବା, ଯଦି ଭିଡିଓକେ ଲାଷ୍ଟ ତକ୍ ଦେଖବେ, ସ୍କିପ୍ ନି କରବେ। ତ ଫ୍ରେଣ୍ଡସ୍ ମାନେ, ଦର୍ଶକ, ସମ୍ବଲପୁରୀ ଏଣ୍ଟରଟେନମେଣ୍ଟ ଗୁଟେ ବହୁତ ବଡ଼ ଖୁସିର ଖବରଟେ ଆପଣମାନଙ୍କୁ କହେବାକେ ଯାଉଛେ। ମୁଇଁ ଇନଷ୍ଟାଗ୍ରାମ ଯେତେବେଲେ ଦେଖୁଥିଲି, ତ ଗୁଟେ ଜିନିଷ ଏନ୍ତା ଜିନିଷ ଦେଖବାକେ ପାଇନି, ଯେନ୍ଟା କି ବର୍ତ୍ତମାନ ଟ୍ରେଣ୍ଡରେ ଚାଲିଛେ। ଆଉ ଶାନ୍ତାନୁ ଦା କମ୍ ବ୍ୟାକ୍ କରିଛନ୍, ତାକର ଷ୍ଟେଜ୍ ପ୍ରୋଗ୍ରାମରେ ଗୁଟେ ସଙ୍ଗଟେ ଗାଉଥିଲେ। ତ ତାମାନେ କମ୍ ବ୍ୟାକ୍ କରିଛନ୍, 2 ବର୍ଷ ପରେ କମ୍ ବ୍ୟାକ୍ କଲେ। କେତେ ଦିନ ସଙ୍ଗ୍ ନାଇଁ ଗାଉଥିଲେ, ତାକର କାଣା ମେଡିକାଲ ପ୍ରୋବ୍ଲେମ ଚାଲିଥିଲା, ତ ସେଥିର୍ଲାଗି ବହୁତ ଦିନ ହେଲା ସଙ୍ଗ୍ ମାନେ ବି ତାକର ନି ଆସିଥିଲେ, ଆପଣ ଦେଖବା ବି ନି ପାଉଥିବେ। ତ ଫେର୍ ଗୁଟେ ବମ୍ ବ୍ଲାଷ୍ଟ ସଙ୍ଗ୍ ମାନେ ନେଇକରି ଆସବେ। ଆଉ ଗୁଟେ ମାନେ ଖୁସି ଲାଗଲା ଯେ ଶାନ୍ତାନୁ ସାହୁ ଦା ଫେର୍ ଷ୍ଟେଜ୍ ପ୍ରୋଗ୍ରାମରେ ଗୁଟେ ସଙ୍ଗଟେ ଗାଉଥିଲେ। ତ ଫେର୍ କିଙ୍ଗ is com back କରିଛନ୍। ତ କିଙ୍ଗ ଫେନ୍ ସମ୍ବଲପୁରୀ ଇଣ୍ଡଷ୍ଟ୍ରି ଫେନ୍ ରାଜ କରବେ ତ, ଆଉ ତାକର ସଙ୍ଗ୍ ଫେନ୍ ଆସବା। ଆଉ ସମ୍ବଲପୁରୀ ଇଣ୍ଡଷ୍ଟ୍ରିର କଥା କହବା ହେଲେ ଶାନ୍ତାନୁ କୁମାର ସାହୁ, ଯିଏ କି ଲିଜେଣ୍ଡ ବଏଲେ ବି କମ୍ ନାଇଁ, ସେ କାଥିଲାଗି ସମ୍ବଲପୁରୀ ଇଣ୍ଡଷ୍ଟ୍ରି ଦେଖମା ବେଲେ ଶାନ୍ତାନୁ ସାହୁ ଯେନ୍ କେସେଟ୍ ଟାଇମ୍ରୁ ସମ୍ବଲପୁରୀ ହିଟ୍ ଉପରେ ହିଟ୍ ସଙ୍ଗ୍ ମାନେ ଦେଇ ଆସିଛନ୍। ଆଉ ଶାନ୍ତାନୁ ସାହୁ ଯେନ୍ଟା କି ସୁର ସମ୍ରାଟ ଲୋକ କହେସନ୍, ଆଉ ଶାନ୍ତାନୁ ସାହୁର ବିଗ୍ ଫ୍ୟାନ୍ ମାନେ ଯେତେ ଅଛନ୍ କହେଲେ ନି ସରେନ। ଆଉ ୱେଟିଂରେ ଥିଲେ କି ଶାନ୍ତାନୁ ଦା କେତେବେଲେ ଆସବେ ଆଉ ଫେର୍ ଗୁଟେ ସଙ୍ଗ୍ ଗୁଟେ ଗାଇବେ ବୋଲି। ତ ବହୁତ ଖୁସି ଲାଗଲା କି ଶାନ୍ତାନୁ ଦା ଟିକେ ଭଲ୍ କରି ଗୁଟେ ଷ୍ଟେଜ୍ ପ୍ରୋଗ୍ରାମ ସଙ୍ଗ୍ ଟେ ଗାଇଲେନ। ବାକି ଭଏସ ଆଘର ଏନ୍ତା ଆଘର ଯେନ୍ଟା ଗାଇବାର ଷ୍ଟାଇଲ୍ ଗୁଟେ ପୁରା ସେମ୍ ଅଛେ। ତ 90% ତାକର ଭଏସ ବହୁତ ଭଲ୍ ହେଇଗଲାନ, ଖାଲି 10% ଇଟା ଲାଗୁଛେ। ବାକି ସଙ୍ଗଟା ବହୁତ ଭଲ୍ ଲାଗୁଛେ, ଗାଇବାର ଷ୍ଟାଇଲ୍ ବହୁତ ୟୁନିକ୍ ଲାଗୁଛେ। ତ ଏଇଟା ଗୋଟେ ଖୁସି ଖବର ହେ ସମ୍ବଲପୁରୀ ଇଣ୍ଡଷ୍ଟ୍ରି ଲାଗି, ଯେତେ ଦର୍ଶକ ଲାଗି ଆଉ ଶାନ୍ତାନୁ ସାହୁ ଦାଦାର ଯେତେ ବିଗ୍ ଫ୍ୟାନ୍ ଲାଗି। ମୁଇଁ ବି ଶାନ୍ତାନୁ ଦାର ବିଗ୍ ଫ୍ୟାନ୍ ଟେ। ତାକର ସଙ୍ଗ୍ ମାନେ କାଣା ଶୁଣ ବହୁତ ୟୁନିକ୍ ଥିସି ଆଉ ଗାଇବାର ଷ୍ଟାଇଲ୍ ଗୋଟେ ୟୁନିକ୍ ଥିସି। ତ ବହୁତ ଜଲ୍ଦି ତାକର ସଙ୍ଗ୍ ମାନେ ଆପଣ ଶୁଣବାକେ ପାଇବେ। ତ ଏଇଟା ଷ୍ଟେଜ୍ ପ୍ରୋଗ୍ରାମରେ ଗାଉଛନ୍, ତ ବହୁତ ବଢ଼ିଆ ଲାଗୁଛେ। ତ ସୁର ସମ୍ରାଟ ଶାନ୍ତାନୁ ସାହୁ ଦା ଟିକେ ଗାଉଛନ୍, ତାକର ଟିକେ ଝଲକ ଟିକେ ଦେଖିଦଉନ୍। ତ ଫ୍ରେଣ୍ଡସ୍ ମାନେ, ଶାନ୍ତାନୁ କୁମାର ସାହୁ ସମ୍ବଲପୁରୀ ଇଣ୍ଡଷ୍ଟ୍ରି 2 ବର୍ଷ ହେଲା ତାମାନେ ଟିକେ ଡାଉନ୍ ଥିଲା, କାଥିଲା ତାକର ମେଡିକାଲ ପ୍ରୋବ୍ଲେମ ଚାଲିଥିଲା। ତ ଫେର୍ ଶାନ୍ତାନୁ ଦା କମ୍ ବ୍ୟାକ୍ କରିଛନ୍, ତ ଷ୍ଟେଜରେ ଗାଉଛନ୍, ତ ବହୁତ ବଢ଼ିଆ ଲାଗୁଛେ। ଫେର୍ ତାମାନେ ସଙ୍ଗ୍ ମାନେ ଆସବା ବୋଲି ଆଶା ଲାଗୁଛେ। ଆଉ ଦର୍ଶକ ଫେର୍ ଯେତେ ୱେଟିଂରେ ଥିଲେ ଶାନ୍ତାନୁ ଦାର ବିଗ୍ ଫ୍ୟାନ୍ ମାନେ, ତ ଯେ ସମ୍ବଲପୁରୀ ଇଣ୍ଡଷ୍ଟ୍ରିର ଯେତେ ଦର୍ଶକ ମାନେ, ତ ସବକର୍ ଲାଗି ଗୋଟେ ଖୁସି ଖବର। ଶାନ୍ତାନୁ ଦା ଫେର୍ ଗୋଟେ ଗାଇଛନ୍, ଆପଣ ରିଲ୍ ଦେଖିଥିବେ, ବହୁତ ଭାଇରାଲ ଚାଲିଛି। ତ ବହୁତ ଖୁସି ଖବରଟେ ସମ୍ବଲପୁରୀ ଇଣ୍ଡଷ୍ଟ୍ରି ଲାଗି। ତ ଏଇଟା ଅପଡେଟ୍ ଥିଲା, ମୁଇଁ ଆପଣଙ୍କୁ କାଥିରେ ଜଣେଇ ଦେସି ବୋଲି। ତ ଶାନ୍ତାନୁ ଦା ସମ୍ବଲପୁରୀ ନେ ତାକର ସଙ୍ଗ୍ ବି ମାରବ, ଓଲ୍ଡ ସଙ୍ଗ୍ ମାରବ, ୟୁଟ୍ୟୁବରେ ପୁରା ଗଦା ଗଦା ଆସବା। ଶୁଣବାର୍ ଲାଗି ଟାଇମ୍ ନି, ପୁରା ହଜାର ହଜାର ଗୀତ ଅଛି। ଶାନ୍ତାନୁ ସାହୁ ଦାର ହଜାର ହଜାର ଗୀତ ଅଛି, ଯେନ୍ଟା କି ହିଟ୍ ଉପରେ ହିଟ୍ ସଙ୍ଗ୍ ମାନେ ସବୁ ଦେଇଛନ୍। ଆଉ ଶାନ୍ତାନୁ ସାହୁ ଦା ତାକର ଗୋଟେ ଟାଇମ୍ ଥିଲା ଯେନ୍ଟା କି ତାକର ପ୍ରୋଗ୍ରାମ ଅର୍କେଷ୍ଟ୍ରା ଲୋକ ଟିକେଟ୍ ବ୍ଲାକ୍‌ରେ ଘିନି କରି ଦେଖିଛନ୍। ତ ଏଇଟା ଗୋଟେ ବହୁତ ଗୋଟେ ସମ୍ବଲପୁରୀ ଇଣ୍ଡଷ୍ଟ୍ରି ଗୋଟେ ସାଧା କଥା ନାଇଁ ସେ କି ତାକର ଟିକେଟ୍‌କେ, ଅର୍କେଷ୍ଟ୍ରା ଟିକେଟ୍‌କେ ପୁରା ବ୍ଲାକ୍‌ରେ ଲୋକ ଘିନି କରି ଦେଖିଛନ୍। ତ ବହୁତ ସାଧା ଲୋକ ଗୋଟେ ସେ ଇଣ୍ଡଷ୍ଟ୍ରି ଲିଜେଣ୍ଡ ହେ। ତ ତାକର ସଙ୍ଗ୍ ଯେତେବେଲେ ଆଏସି ପୁରା ତେହେଲକା ମାତି ଯାଏସି। ତ ଫେର୍ ଗୋଟେ କମ୍ ବ୍ୟାକ୍ କରିଛନ୍ ଆଉ ଶାନ୍ତାନୁ ଦା ଆଉ ଜଲ୍ଦି ଟିକେ ଆଉ ଭଲ୍ ହେଇଯାଉନ୍, ପୁରା ପରଫେକ୍ଟ ହେଇଯାଉନ୍। ମା ସମଲେଇ ସାଙ୍ଗେ ଆମେ, ସମଲେଇ ପାଖେ ଆମେ ପ୍ରାର୍ଥନା କରୁଛୁଁ, ଶାନ୍ତାନୁ ସାହୁ ଦା ବହୁତ ଜଲ୍ଦି ଆଉ ଭଲ୍ ହେଇଯାଉନ୍ ଆଉ ତାକର ସଙ୍ଗ୍ ପୁରା ଫେର୍ ଆସୁ ଆଉ ଦର୍ଶକେ ଫେର୍ ସଙ୍ଗ୍ ଶୁଣବାର ମୌକା ମିଲୁ। ଆଉ ଶାନ୍ତାନୁ ଦା ପୁରା ଭଲ୍ ହେଇଯାଉନ୍, ବହୁତ ଭଲ୍ ଲାଗବା। ୱେଟିଂରେ ତ ଆପଣମାନେ ବହୁତ ଜଲ୍ଦି ଶୁଣବାକେ ଦେଖବାକେ ପାଇବେ ଶାନ୍ତାନୁ ଦାର ସଙ୍ଗ୍ ମାନେ। ତ ଫ୍ରେଣ୍ଡସ୍ ମାନେ, ଭିଡିଓଟା କେନ୍ତା ଲାଗଲା? ଭିଡିଓଟା ଯଦି ଭଲ୍ ଲାଗଲା ତ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ଆର୍ ଏନ୍ତା ନୂଆ ନୂଆ ଅପଡେଟ୍ ପାଇବାର ଲାଗି ମୋର ୟୁଟ୍ୟୁବ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ। ତ ଫ୍ରେଣ୍ଡସ୍ ମାନେ, ଫେର୍ ଆମେ ଭେଟମା ଏନ୍ତା ଏନ୍ତା ନୂଆ ନୂଆ ଭିଡିଓରେ।